ହାଏ ଦର୍ଶକ ବନ୍ଧୁ, ସମସ୍ତଙ୍କୁ ନମସ୍କାର। ପୁଣି ଥରେ ସ୍ୱାଗତ କରୁଛେ ମୋର କାଲୁ ସାଲୁ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲରେ। ତ ଆଜି ଆମର ପ୍ରୋଗ୍ରାମ ଥିଲା ଆଇଲିରେ। ଆଇଲିରେ ବହୁତ ହେଲା ପ୍ରୋଗ୍ରାମ, ବହୁତ ଭଲ ଲାଗଲା। ଆଉ ଅଡ଼ିଏନ୍ସ ବି ବହୁତ ଭିଡ଼ ଥିଲେ, ବହୁତ ବଢ଼ିଆ ଲାଗଲା। ଆଉ ଆଜି ତ ମୋର୍ ଗଲା ଦବି ଯାଇଛେ, କାହିଁକି ନା କାଲି ଟିକେ ଉଷୁନ୍ଦ୍ରା ଥିଲି, ସେଥିର୍ ଲାଗି ମୋର୍ ଗଲା ଟିକେ ଦବି ଯାଇଛେ। ଆଉ କ୍ଲିନ୍ ତ ହେଇଯିବା ନା, ଆଜି ସନ୍ଧ୍ୟା ପତେ କ୍ଲିନ୍ ହେଇଯିବା ନା। ଆରୁ ବହୁତ ଭଲ ଲାଗଲା ଆମକେ, ବହୁତ ଏନ୍ଜୟ କଲୁ। ଆରୁ ଏଇଟା ସମସ୍ତେ ଆମର ଷ୍ଟାଫ୍ ଅଛନ୍, ପୁରା ବହୁତ ଭଲ ଲାଗୁଛେ। ଆଉ କାଣା ମିତ, ଆଜି ସାଉଣ୍ଡ କେନ୍ତା ଉଡ଼ି ଯାଉଥିଲା? ଉଡ଼ି ଯିବ ନା ଭାଇ, ସେ ଜାଗାରେ ପୁରା ମେଲା ହେଇଛି। ମେଲା ହେଇଛି। କି ଢାକି ହେଇନି। ଢାକି। କଣ କରିବୁ? ହଁ, ସେଟା ତ ରାଇଟ୍ କଥା। ଆରୁ ଆଜି ସାଉଣ୍ଡ ଟିକେ ଆମକେ ଟିକେ ସାଟିସ୍ଫାଏ ନାଇଁ ହେଲା, କାହିଁକି ନା ବେଲେ ଖୁଲା ଜାଗା ଆର୍ ପଡ଼ିଆ ଗୁଟେ, ବହୁତ ଉଡ଼ି ଯାଉଥିଲା, ଯେତେ ସାଉଣ୍ଡ ଦେଲେ ବି ଉଡ଼ି ଯାଉଥିଲା। ଆଉ ଆମେ ରେଖି ରେଖି କହିବାର ପଡ଼ଲା, ହେଥିର୍ ଲାଗି ମୋର୍ ଗଲା ଟିକେ ବସି ଯାଇଛେ ପୁରା, ପୁରା ବସି ଯାଇଛେ। ଆଉ ଉତ୍ସବ ତ କେନ୍ତା କଲା ଯେ ଟ୍ୱିଟର କଲା ତାକର। ତ କେନ୍ତା କଲା ଯେ ବନେ ଜାଣେ। ଆଉ ବହୁତ ଭଲ ଲାଗଲା ଆମକେ ପ୍ରୋଗ୍ରାମ ଆଜିଟା। ଝିଅମାନେ ବେଶୀ ସପୋର୍ଟ କଲେ, ବେଶୀ ଖାନା ପିନା ବି ବହୁତ ଭଲ କରିଦେଲେ, ଆଉ ବହୁତ ଭଲ ଲାଗଲା ଆମକେ। ଆଜି ଅଛି ଆମର ପାଖେ, କିନ୍ ଗାଁ ମିତ? କାଶୀବାଲ ଅଛି। ପାଖରେ କାଶୀବାଲ ଅଛି। ତ 7-8 କିଲୋମିଟର ହେବା, ବେଶୀ ତ କିଲୋମିଟର ନାଇଁ ନା, 7-8 କିଲୋମିଟର ହେବା। ତ ଯେ ବି ପାଖେ ଆଖେ ଅଛନ୍, ନିହାତି ଭାବରେ ନାଟକେ ଦେଖବା ଲାଗି ଆସନ୍। ତ ବହୁତ ଭଲ ଲାଗବା କାଶୀବାଲରେ। ଆଜି ଯମୁନା ପରିବେଷଣ କରିବ କାଶୀବାଲରେ। ତ ଯେ ବି ପାଖେ ଆଖେ ଅଛନ୍, ନିହାତି ଭାବରେ ଆସନ୍, ନାଟକେ ପୁରା ଫୁଲ୍ ଏନ୍ଜୟ କରମା, ଫୁଲ୍ ମସ୍ତି କରମା। ପୁଣି ଥରେ ନାଟକେ ପୁରା ଲାଷ୍ଟ ତକ୍ ଦେଖମା। ଦର୍ଶକ ବନ୍ଧୁ, ଭିଡିଓକେ ଏତ୍କିରେ ରଖୁଛେ। ଜୟ କଳା, ଜୟ କଳାକାର। ବାବା, ଆଜିର ପ୍ରୋଗ୍ରାମ ତମକେ କେନ୍ତା ଲାଗଲା? ଆଜି ପ୍ରୋଗ୍ରାମ ବହୁତ ଭଲ ଲାଗଲା। ଦେଖି ଫାଡ଼ି କରି ମୁଁ ଦେଖିଛେ। ଭଲ ଲାଗଲା। ଭଲ ଚାର୍ମିଂ ବି ଆସୁଥିଲା। କେନ୍ତା ଅଛି? ଆଉ କାଣା, ଆମପାଣି ଯାଇଥିଲ କେଁ ଦେଖି? ଆମପାଣି ଯିମୁ ବୋଲୁଥିଲୁ, ନାଇଁ ଯାଇ। ନାଇଁ ଯାଇ? ହଁ, ଷ୍ଟେଜ୍ ତ 2:30ରେ ଆମେ ଗାଡ଼ବା ଷ୍ଟାର୍ଟ କଲୁ। ଆଉ ଷ୍ଟେଜ୍ ବି ବହୁତ କମ୍ ସମୟରେ ଗାଡ଼ି ଦେଇ ସାରିଥିଲେ ନା। ଆଉ ବହୁତ ଆମର ତ ଷ୍ଟେଜ୍ ଗାଡ଼ବାଟା ସରିଗଲା ପୁରା କେତେ ବଜେ? ଆମର 4:30 କି 5ଟାରେ ସରିଗଲା। ସରିଗଲା ବୋଲି ବହୁତ ଇଚ୍ଛା ଥିଲା। ତାପରେ ପିଲାମାନେ ନାଇଁ ବାହାରି, ତାପରେ ନାଇଁ। ହଏ। ଆଉ ପଛ୍ ଆଡ଼େ ବି ଆମର ଗାଡ଼ି ଆଉଛେ, ପୁରା ଦମଦାରରେ ଆଉଛନ୍ ପୁରା ଗାଡ଼ି, ବହୁତ ଭଲ ଲାଗୁଛେ। ଆଉ ଏଇଟା ଗାଁ ମାନେ ଦେଖୁଥାବି। କାଣା ବିଭୂତି, ତୁମ କାଁ ହେଲା ପଡ଼ଲ? ବୋଇଲେ କାଁ କରବୁ ବୁଢ଼ା? ହେଁ? ବସିନ୍ଦ୍ରା ତ ଯାହା କରିବୁ ଆରୁ। ହଏ, ଆଉ ଭଲ ଅଛି। ବହୁତ ଭଲ ଲାଗୁଛେ। ଏଇଟା ହଉଛେ ଗାଁ, ବହୁତ ଭଲ ଲାଗୁଛେ। ଏଟା ଯାଉଛୁ, ନାଇଁ ପହଞ୍ଚବାର୍ ତା। ଆଉ ମିତ, କାଣା ହେଲା? ତମେ ତ ଆଜି ବେଶୀ ଶୋଇଲ। ବେଶୀ ଶୋଇବାଟା ରାଇଟ୍ କଥା, ବାକି ଆଜି ନାଟ ଟୋଟାଲି ଭଲ ନାଇଁ। ନାଟ ତ ସାଟିସ୍ଫାଏ ଆକ୍ଚୁଆଲି ନାଇଁ ଲାଗେ, କାହିଁକି ନା ସାଉଣ୍ଡ ବି ଭଲ ନାଇଁ। ସାଉଣ୍ଡ ବି ଭଲ ନାଇଁ ଲାଗେ। ଆର ଏଟା ହଉଛେ ଆମର ମିତ। କାଁ ହେଲା ମିତ? ତୁମ କାଁ ହେଲା ପଡ଼ିଛ? ଏଇଟା ଆମର ବବା ସେକେଣ୍ଡ ସେନାପତି। ସେକେଣ୍ଡ? ଏଇଟା ଆମର ବବା ସେକେଣ୍ଡ ସେନାପତି। ହଁ। ଆରେ ଏଇଟା ବୋବା, ଏଇଟା ବୋବା କୁମ୍। ଲେଟ ହେଲେ କାଁ କାଁ ଯେ ତମେ ପଛାଡ଼େ କର? ପୁଷ୍ପରାଜ। झुकेगा नहीं साला। ହେବା ପିଢ଼ିରେ ମେନ୍ ସେନାପତି ହେବା। ଜଲନ୍ଧର। ସିଲେକ୍ସନ ଚାଲିଛେ। ଆଉ କାଣା? ଦର୍ଶକ ବନ୍ଧୁ, କାଣା ମେସେଜ ଦେବା? ଦର୍ଶକ ବନ୍ଧୁକୁ ଆମେ ଅନୁରୋଧ କି ଆମର ଇ କାଲୁ ସାଲୁ ଭାଲୁ ଅଫିସିଆଲ ଚ୍ୟାନେଲ, ଯେନ୍ଟା କି ମୋର ଭାଲୁ ନାଇଁ, ଭାଲୁ ନାଇଁ ନା ଏବେ? ଭାଲୁ ନାଇଁ, ଏବେ କାଟି ଦେଲେ ଭାଲୁକେ। କାଲୁ ସାଲୁ ଅଫିସିଆଲ ଯେନ୍ଟା କି ଚ୍ୟାନେଲ ମୋର ବବାରଟା, ଲାଇକ୍ କରନ୍, ସବସ୍କ୍ରାଇବ କରନ୍, ସେୟାର କରନ୍, ଏନ୍ତା ଭଲ ପାଇବାର ଦେଇଛନ୍। ଆମେ ନୂଆ ନୂଆ ଭ୍ଲଗ ମାନେ ଅପଲୋଡ କର୍ମା। ଏତ୍କି କହି ମୁଇଁ ବିଦାୟ ହଉଛେ। ଜୟ କଳା, ଜୟ କଳା। ଗଲୁ ନା, ପୁରା ବହୁତ ଜଲ୍ଦି ପହଞ୍ଚି ଗଲୁ ପୁରା। ତ ପାଖେ ଥିଲା ନା ଆକ୍ଚୁଆଲି, ଆମ ପାଖେ ଅଛେ ନା। ଏ ଗାଡ଼ି କଲିଆପାଲା ଏମିତି ହେଲା। କାଶୀବା। ଢାବି। ଆମର କଳାହାଣ୍ଡି। ତ ଏବେ ଯାଉଛୁ ଆମେ ରେଷ୍ଟ କରବା। ତ ଭିଡିଓରେ ରହିଥାନ୍, ଯେନ୍ ବି ପାଖେ ଆଖେ ଅଛନ୍ ନିହାତି ଭାବେ ଆସନ୍ ଆମର ନାଟକେ ଦେଖବା ଲାଗି। ଆଉ କାଲି ବି ବହୁତ ଭଲ ଲାଗଲା, ବହୁତ ଲୋକ ଭିଡ଼ ହେଇଥିଲେ। ତ ଆସନ୍ ଆପଣମାନେ, ତ ଭିଡିଓରେ ରହିଥାନ୍। ଆର୍ ଯିଏ ବି ନୂଆ କରି ଚ୍ୟାନେଲରେ ଆଇଛନ୍, ଚ୍ୟାନେଲକେ ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ, ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ଆର୍ ନୂଆ ନୂଆ ଭିଡିଓ।